ହାଏ ଫ୍ରେଣ୍ଡସ୍, ଜୁହାର। Welcome back to my channel Tulsa Sambalpuri vlog. ଆଉ ସବେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ ଆଉ ପ୍ରଭୁଙ୍କର ଆଶିଷନୁ ମୁଇଁ ବି ଭଲସେ ଅଛେଁ। ଆଉ ଆଜକା ଦିନ ହଉଛେ ଫ୍ରେଣ୍ଡସ୍ ମଙ୍ଗଳବାର। ଆଉ ମୁଇଁ ଇଟା ଗାଧି ପାଧି କରି ହେଇଗଲିନ ରେଡି। ଆମେ ଯାଉଛୁଁ ହସ୍ପିଟାଲ। ହସ୍ପିଟାଲ କାଁ ଯେ ବେଲେ ମୁଇଁ ଏଥିର୍ ଲାଗି ଖାସ୍ ଆସିଥିଲିନ, ମାର ଆଁଖ୍ ଅପରେସନ୍ ହେବାର ଅଛେ, ଧୁଜନି ଆଁଖ୍। ବହୁତ ଦିନ ହେଲାନ ଡ୍ରପ୍ ପକେଇ ପକେଇ, ଡ୍ରପ୍ ପକେଇ ପକେଇ କେତେ ହେଲେ ବେଲେ ଡ୍ରପ୍ ପକାଲେ ହେଲେ ଟିକେ ଘାଏ ବେଲେ ଦିଶସି ଭଲ୍ କରି, ତାରପରେ ଟିକେ ଏନ୍ତା ସେ ମୋତିଆବିନ୍ଦ ପଡ଼ଲାନ। ବେଲେ ଆଗରୁ ଘାଏ ଚେକ୍ କରେଇଥିଲା, ଯେତେବେଲେ ଟିକେ ଡରଲା ଆଉ ନାଇଁ ହେଇ, ହେତର ଲାଗି ମୁଇଁ କହିଲି ମୁଇଁ ଗଲେ ଦଶରା ମାସେ ହେବୁ ନା ବୋଇଲି। ତ କାଲ୍ ଯାଇଥିଲୁ, ଚେକଅପ୍ ସବୁ ସରି ଯାଇଛେ, ଯେନ୍ଟା ଆଁଖିଟା କରବାର କଥା। ଆଉ ଆଜକା ଖାଲି ବିପି ସୁଗର ଟେଷ୍ଟ କରବେ, ତାର ବାଦ ଅପରେସନ୍ କରବେ। ତ ଆମେ ଏଇଟା ବାହାରଲୁ ନା, ମା ବି ବାହାରଲାନ। ଆଉ ଏଠି ଏଇଟା ଧରିଛେଁ ବେଡସିଟ୍ ଗୁଟେ, ଆଉ ଦାଦା ଆଉ ବାପା ନେନ, ଆଜ୍ ମଙ୍ଗଳବାର ବଜାର ଯାଇଛନ୍। ତାପନେ ଆସଲେ କପଡ଼ା ଲତା ଜାଣା ଦରକାର ନେଇକି ଦେବାନ, 2 ବଜେ ପଲେଇ ଆସନ୍। ଦିନେ ରଖସି, କାଲ୍ ସକାଲେ ଆସମୁ। ଆଜ୍ ଦିନେ ରଖିକିରି କାଲ୍ ଚଷମା ଅସମା, ଫେର୍ ଡ୍ରପ୍ ପଟ୍ଟି ଖୁଲସି, ଡ୍ରପ୍ ପକାସି, ଚଷମା ଦେସି, ଆଉ କାଲ୍ ସକାଲେ ଜର୍ ବୋଲସି। ତ ମା ଟିକେ ଡରସି, ଆଜ୍ କେନ୍ତା କରବା ଯେ କି ଜାନେ, ଟିକେ ଡରୁଛେ ଫିର୍ ବି। ଅପରେସନ୍ ତ କିଛି ଜନା ନି ପଡ଼େ, ଫିର୍ ବି ସେ ରୁମ୍‌କେ ଯେନ୍ ଏକଲାକେ ନେସନ୍ ଯେ ହେତର ଲାଗି ଟିକେ ଡରୁଛେ। ତ ଡରବାର କିଛି ନାଇନ। ଆଉ ଦେଖୁନ୍, ସବକେ ପଚରୁଛେ ନା କେନ୍ତା ହେସି, କେନ୍ତା ହେସି, ଯେ ଯେ ବି ହେଇଛନ୍। ତ ଇଞ୍ଜେକ୍ସନ୍ ଟିକେ ଇନ ଲଗାସନ୍ କି ନ ଲଗାସନ୍ ଯେ ମୁଇଁ ତ ନି ଜାନି, ଆଜ୍ ଦେଖମି। ତ ସେଟାକେ ଟିକେ ଡରୁଛେ, ଇଞ୍ଜେକ୍ସନ୍ ବହୁତ ଚିଆସି ବୋଲି ସବେ କହେସନ୍ ବୋଲି। ତ ଦେଖୁଁ କାଣା ହଉଛେ। ଆଉ ହେନ ଏଲାଉ ଥିବା ବେଲେ ମୁଇଁ ଭିଡିଓ ଟିକେ ଟିକେ କରମି, ନାଇଁ ତ ସିଧା ମାକେ ଆନଲେ ଯେ ଦେଖାମି ଆପଣମାନକେ। ତ ଆପଣମାନେ ବ୍ଲଗ୍‌ରେ କଣ୍ଟିନ୍ୟୁ ଥିବେ, କାଣା ହେଲା କେନ୍ତା ହେଲା ସବୁ ମୁଇଁ ବତାମି। ତ ଏଇଟା ଆମେ ବାହାରି ଗଲୁନ, ମୁଇଁ ଏଇଟା ବସିକରି ଭିଡିଓ ଟିକେ ବନେଇ ଦଉଛେଁ। ତ ଚାଲୁନ୍ ଯିମା। ତ ଏଇଟା ଆମେ ପଲେଇ ଆସିଲୁନ ଫ୍ରେଣ୍ଡସ୍, ଦାଦା ବାଇକ୍ ଥି ଆନି ଛାଡ଼ଲା। ଆଉ ଦୁଇ ଥର ତିନ୍ ଥର ଡ୍ରପ୍ ପକାଲେ, ଦୁଇଟା ତିନିଟା, ଚାରି ଥର ପାଞ୍ଚ ଥର ପକେଇଛନ୍। ତାର୍ ବାଦ ଏଇଟା ଆଖିର ଏଟା ଉପରର ପତାର ବାଲ୍, ତଲର ପତାର ବାଲ୍‌କେ ଏଇଟା କାଟୁଛନ୍। ଟିକେ ଟିକେ ମୁଇଁ ଭିଡିଓ ବନେଇଛେଁ। ତ କାହାକେ ପଚରିଥିଲେ ବି ହେଇଥିତା କି ଏଲାଉ କରବେ ନାଇଁ କରବେ। ତ ଲୁକନିଆ ମୁଇଁ ଏଇଟା ଟିକେ ଟିକେ ବନେଇ ପକେଇଛେଁ। ବାହାରେ ବସେଇକିରି ଏଇଟା ପହଲା ଡ୍ରପ୍ ମାନେ ପକାଲେ ସମସ୍ତଙ୍କେ, ତାର୍ ବାଦ ବାଲ୍ କାଟଲେ ଏଇଟା ଆଖିର୍, ଆଉ ଫେର୍ ଏଇଟା ଗୁଟେ ରାଉଣ୍ଡ ପକଉଛନ୍ ଡ୍ରପ୍, ଦେଖିପାରୁଥିବେ ଆପଣମାନେ। ଆଉ ଇ ଭିଡିଓଟା ମୁଇଁ ଏଇଟା ମଙ୍ଗଳବାର ଦିନ ଯାଇଥିଲୁ, ସେଦିନ ବନେଇଥିଲି। ବୁଧବାର ଦିନ ଦେବାର କଥା, ବାକି ମୁଇଁ ଦେଇ ନାଇଁ ପାରିଲିନ, ଏଡିଟ୍ କରି ନାଇଁ ପାରିଲି। ଫ୍ରେଣ୍ଡସ୍ ଦେଖୁନ୍, ଇହାଦେ ଇଟା ଟାଇମ୍ ହଉଛେ 12:24, 12:30 ହେଲାନ। ଆଉ ମା ବି ବାହାରଲାନ, 11:43କେ ନେଇଥିଲି ଅପରେସନ୍‌ର ଲାଗି। ଇହାଦେ ଦେଖୁନ୍, ଇହାଦେ ଜଷ୍ଟ ବାହାରିଛି। ଆଉ ବାକିମାନେ ଯେ ଯେ ଆଗରୁ ଟିକେ ବାହାରିଥିଲେ, ସେମାନେ ଖାଇ ଗଲେନ, ଖାଇବାର୍ ଲାଗି ଡାକୁଛନ୍ ଇନ। ତ 10-15 ମିନିଟ୍ ବାଦ ଯିବା ତାପନେ ବି। ତ ଫାଇନାଲି ପ୍ରଭୁଙ୍କୁ ବହୁତ ବହୁତ ଧନ୍ୟବାଦ, ହେଇଗଲା ମୋର୍ ମା ଗୁଟେ ଆଁଖ୍ ଅପରେସନ୍। ଦେଖୁନ୍, ତ ଇନ କେହି ନାଇନ ଇହାଦେ ବେଲେ ମୁଇଁ ଭିଡିଓ ଟିକେ ବନଉଛେଁ, ଏଲାଉ କରବେ ନି କରବେ କି ଜାନିଛେ। ଦେଖୁନ୍, ଶୁଇଛେ ମା। ତ ତାହାକେ ଯେତେବେଲେ ଅପରେସନ୍‌ର ଲାଗି ଭିତର୍ ନେଲେ, ମତେ ପୁରା ଏନ୍ତା ଲାଗଲା, ପୁରା ନାଇଁ କୁହନ୍ ଯେ କେନ୍ତା କରବା, କାଣା କରବା। ଇଞ୍ଜେକ୍ସନ୍ ବେଶୀ ଯଦି ବି ଚିଆବା ତ ମୋର୍ ମା ସିରିୟସ୍ ହେଇକିରି କେନ୍ତା ହେଇଯିବା କେଁ, କାଣା ହେଇଯିବା କେଁ ବୋଲି ଏନ୍ତା ଲାଗଲା ଯେ ମୁଇଁ ଭିଡିଓ ବି କିଛି କରି ନାଇଁ ପାରଲି। ତ ବାହାରଲା ବେଲେ ଏଇଟା ବନେଇଛେଁ। ତ ଦେଖୁନ୍ ଫ୍ରେଣ୍ଡସ୍, ଇହାଦେ ହଉଛେ 7:30, ଆଉ ଖାଇ ଖୁଆ କରି 6:30କେ ଖାନା ପିନା ଦେଇ ଦେଇଥିଲିନ। ଆଉ ଇନ ଗୁଟେ କମରାରେ ଏତ୍କି ଜଣ ଅଛନ୍ ଦେଖୁନ୍। ତ ଆମେ ଏଇଟା ଦୁଇ ଜଣ ଅଛୁ ପହରା ଦେବାର୍ ଲାଗି, ନାଇଁ ଗୋ? ଆମେ ଦୁଇ ଜଣ ଅଛୁ ଏଇଟା ପହରା ଦେମୁ ବୋଲୁଛେଁ। ହଁ। ତ ଦେଖୁଁ, ଉପରିଆ ଜାଗା ଝୁମରା ଲାଗ୍ବା, ନାଇଁ ଲାଗ୍ବା, କେନ୍ତା ଲାଗ୍ବା ଯେ। ତ ଚାଲୁନ୍ ଫିର୍ ସକାଲେ କଥା ହେମା। ଇହାଦେ ରଖ୍ସିନ। ହଁ, ଠିକ୍ ଅଛେ ଫ୍ରେଣ୍ଡସ୍, ତ ଚାଲୁନ୍ ଫିର୍ କଥା ହେମା ସକାଲେ। ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଦେଖୁନ୍, ଇହାଦେ ଟାଇମ୍ ହଉଛେ ସକାଲର 7, ଆଉ ହେତେ ବେଶୀ ଝୁମରା ନାଇଁ ଲାଗଲା, ଟିକେ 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 ଟିକେ। ମାର୍ ଆଁଖ୍ ଦରଦ୍ ହଉଛେ ବୋଲୁଥିଲା ମା। ଉଠି ଉଠି ତାପରେ ୱାସରୁମ୍ ଯାଉଥିଲା ବେଲେ ସାଙ୍ଗ ଦଉଥିଲି। ତ ଜାନୁଛନ୍ ତ ଅଗଲିଆ ଜାଗା ଥି ମଚ୍ଛର ବି ବୁଲୁଥିଲେ, ଯେତେ ପଙ୍ଖା ଚଲଲେ ବି ମଚ୍ଛର ଚାବୁଥିଲେ। ତ ହେନ୍ତେ ଶୁଇଲୁ ଉଠି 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 ଉଠି। ତ ଇହାଦେ ଟାଇମ୍ ହଉଛେ 7, ଆଉ 5 ବଜେ ଉଠିଲୁ ଆଉ ବ୍ରସ୍ ଫ୍ରସ୍ ସବୁ କରିଦେଇଥିଲୁ ନା। ଆଉ ଘରୁ ବିସ୍କୁଟ୍ ପ୍ୟାକେଟ୍ଟେ ଆନିଥିଲେ, ସେଟା ଅଧା ଅଧା ଖାଇଲୁ, ଏତେ ଖାଇବାର୍ ଲାଗି ମନ୍ ନାଇଁ ଲାଗଲା। ଆଉ ଇହାଦେ ସମସ୍ତଙ୍କୁ ପଟି ଖୁଲବାର୍ ଲାଗି ବସେଇଛନ୍। ତ ଚାଲୁନ୍ ଦେଖମା ପଟି ଖୁଲ। ତ ଇନ ଥିଲେ ଫ୍ରେଣ୍ଡସ୍ ଟୋଟାଲ୍ 14 ଜଣ, 14 ଜଣଙ୍କର ଅପରେସନ୍ ହେଇଥିଲା। ଆଉ 12 ଜଣ ଥିଲେ ଗୁଟେ ଗାଁର, ସେମାନକେ ଆଶାକର୍ମୀ ମାନେ ଆନିକରି ଆସିଥିଲେ। ଆଉ ଇନ ଫ୍ରିରେ ହେସି ଅପରେସନ୍। ଆଉ ଆମେ ଥିଲୁ ପଦମପୁରରୁ ଜଣେ ନ। ତ ଖାନା ପିନା ବ୍ୟବସ୍ଥା ଇନ ସବୁ ହେସି। ସକାଲେ ପୋହା ବନେଇକରି ଦେସନ୍, ଆଉ ବେଲାକେ ଆଉ ରାତି ଭାତ୍ ଦେସନ୍, ଦାଏଲ୍ ଭାତ୍, ତାର୍ ପରେ ଖଟା, ଆଉ ସେ ବନ୍ଧାକୁବି ଲେଥା, ଜାଣା ବି ଯେନ୍ ଦିନ ଜାଣା ହେଲା। ତ ପେସେଣ୍ଟ ସାଙ୍ଗେ ହେନ୍ତେ କେହେ ନାଇଁ ଥେଇ, ଆମେ ଦୁଇ ଜଣ ଥିଲୁ, ଆଉ ଗୁଟେ ପେସେଣ୍ଟ ସାଙ୍ଗେ ତାକର୍ ବହ ଥିଲେ, ଆଉ ମୁଇଁ ମା ସାଙ୍ଗେ ଥିଲି। ତ ଆମେ ବିହେନ ବସିକିରି ଖାଇଦେଲୁ। ତ ଏଇଟା ସକାଲେ ପଟି ମାନେ ଖୁଲଲେ, ଆଉ ଆଖି ଡ୍ରପ୍ ମାନେ ପକାଲି, ଆଉ ଚଷମା ଲଗାଲି, ଆଉ ଯେନ୍ ଯେନ୍ଟା ମାସେ 1.5 ମାସ୍ ନେ କରବ ବୋଲିକିରି ସେଟା ସବୁ ବୁଝେଇଦେଲେ। ତ ଆମର ହେଇଗଲାନ ଫ୍ରେଣ୍ଡସ୍ ଛୁଟି, ଦେଖୁନ୍। ଆଉ ଆମେ ହେନୁ ପଲେଇ ଆସ୍ଲୁ ନ, ଅଟୋକେ ଫୋନ୍ କରିଛୁଁ, ଇହାଦେ ଯିମୁ ଘର୍। ପୁରା ବୋର୍ ଆଉ ବିରକ୍ତ ଲାଗି ଯାଇଥିଲା ନା, ତ ମୁଇଁ ଖାଇ ବି ନି, ଖାଲି ମା ଖାଇଛେ ହେନ। ମୁଁ ଘରକେ ଗଲେ ଗାଧମି, ଆରାମସେ ଖାଇମି ବୁଆ। କେନ୍ତା ଲାଗିଯାଉଛି ପୁରା। ଖରା ଆଜି ବହୁତ ହଉଛି। ଅଟୋକେ ଫୋନ୍ କରିଛେ, ଇହାଦେ ଆସୁଥିବା 5 ମିନିଟ୍ ଥି। ଆଉ ଇହାଦେ ଟାଇମ୍ ହଉଛି ଏଟା 2 ବାଜିକି 10 ମିନିଟ୍ ହେଲାନ, ଇହାଦେ ଯେ ଛୁଟି ହେଇଛେ।